Adjustment in preparation of cost sheet ପଢ଼ମା। ଏଡଜଷ୍ଟମେଣ୍ଟ ଶିଖବାର ଜରୁରୀ ହେ କଷ୍ଟ ସିଟ୍ ରେ। ଇଟା ପୁରା କମ୍ପ୍ଲିଟ କଷ୍ଟ ସିଟ୍ ଫର୍ମାଟ ହେଇଯିବା ଏଡଜଷ୍ଟମେଣ୍ଟ ଶିଖଲେ। କାଏଁଥି ଏଡଜଷ୍ଟମେଣ୍ଟ ଶିଖମା? ର ମେଟେରିଆଲ ର ଏଡଜଷ୍ଟମେଣ୍ଟ ଶିଖମା, ୱାର୍କ ଇନ୍ ପ୍ରୋଗ୍ରେସ ର ଏଡଜଷ୍ଟମେଣ୍ଟ ଶିଖମା ଆଉ ଫିନିଶ୍ଡ ଗୁଡ୍ ର ଏଡଜଷ୍ଟମେଣ୍ଟ ଶିଖମା। ବୁଝିହେଲା? ତିନଟା ଜିନିଷର ଏଡଜଷ୍ଟମେଣ୍ଟ ଆମେ ଶିଖମା ବେଲେ ଆମର କଷ୍ଟ ସିଟ୍ ପୁରା କମ୍ପ୍ଲିଟ ହେଇଯିବା। ବୁଝିଲ? ତ ଏଡଜଷ୍ଟମେଣ୍ଟ ଶିଖଲେ କାଏଁ ଫାଇଦା ଅଛି, ହେଟା ବି ତ ଜାନି ଲାଗବା ନା। ଏଡଜଷ୍ଟମେଣ୍ଟ ଶିଖମା ଶିଖମା କହୁଛେଁ, ଏଡଜଷ୍ଟମେଣ୍ଟ ନି କରଲେ କିଛି ଅସୁବିଧା ହେବା କି ନି, ହେଟା ବି ଜାନି ଲାଗବା। ଏଡଜଷ୍ଟମେଣ୍ଟ ନି କରଲେ ବହୁତ ବଡ଼ ଅସୁବିଧା ହେସି। ଦେଖ, ବତଉଛେଁ, ଏକ୍ସାମ୍ପଲ ଗୁଟେ ବତଉଛେଁ। ଦେଖ, ତମର ଘରେ, ଏଇଟା କେନ୍ ମାସେ? ଜୁଲାଇ ମାସେ। ତମର ଘରେ ଚାଉଲ ଘିନୁଛ, କନଜ୍ୟୁମ କରୁଛ ଚାଉଲ। ତ ଜୁନ ମାସର ଚାଉଲ 5 କେଜି ଅଛେ। ଜୁନ ମାସର ଚାଉଲ କେତେ କେଜି? 5 କେଜି ଅଗଲି ଯାଇଛେ ତମର ଘରେ। ଫେକବ କି ଖାଇବ? ଖାଇବ। ଠିକ ଅଛେ, ଜୁନ ମାସର ଚାଉଲ ଅଗଲି ଗଲା 5 କେଜି, ତ ହେ ମାସର କ୍ଲୋଜିଂ ଷ୍ଟକଟା ଇ ମାସର ଓପନିଂ ଷ୍ଟକ୍ ହେଇଯିବା। ଇ ମାସେ ତମେ 30 କେଜି ଚାଉଲ ଘିନଲ ତମର ଘରେ। କେତେ କେଜି ଚାଉଲ ଘିନଲ? 30 କେଜି। ତ ଟୋଟାଲ ତମର ଘରେ ଏଖନ କେତେ କିଲୋ ଚାଉଲ ହେଇଗଲା ଜୁଲାଇ ମାସେ? 35 କେଜି। ଜୁନର 5 କେଜି ଅଗିଲାଟା ଅଛେ, ଆଉ ଇ ମାସର 30 କେଜି, 35 କେଜି ଚାଉଲ ତମେ ଘିନିଛ, ଖାଏମୁ କହି। ୟୁଜ କରଲେ ତମର ଘରର ଲୋକ, ତମେ ମାନେ ବି ଖାଏଲ, ଆଉ 3 କେଜି ଚାଉଲ ଅଗଲି ଗଲା। 3 କେଜି ଚାଉଲ କାଁ ହେଲା? ଅଗଲି ଗଲା। ବେଲେ ହେ 3 କେଜି ଚାଉଲ ଯେନ୍ ଅଗଲି ଗଲା, କାଁ କରବ? ମାଇନସ୍ କରବ। 35 ନୁ 3 ଗଲା, କେତେ ହେବା? 32 କେଜି। ତ ତମେ ଜୁଲାଇ ମାସେ କେତେ କେଜି ଚାଉଲ ଖାଇଲ ତମର ଘରେ? 32 କେଜି। ଇଥି କିଛି ଦିମାଗ ଲଡ଼ାବାର ଜିନିଷ ଅଛେ? ସିମ୍ପଲ ଜିନିଷ ହେ। ବେଲେ ଆମେ ଏଡଜଷ୍ଟମେଣ୍ଟ କରଲା ଯେ କାଣା ଜାନଲା କି ଆମେ ଜୁଲାଇ ମାସେ 32 କେଜି ଚାଉଲ ଖାଇଛାଁ, ହେଟା ଶିଖଲା। ହେ କି ନୁହେ? ତ ଏଡଜଷ୍ଟମେଣ୍ଟ ଥି କାଣା ଜଣା ପଡ଼ସି? ଗୁଟେ ସ୍ପେସିଫିକ ମନ୍ଥ ଥି ୟା ଫିର ଗୁଟେ ସ୍ପେସିଫିକ ବରଷ ଥି ତମେ କେତେ କେଜି ମେଟେରିଆଲ ୟା ଫିର ଜିନିଷ ପତର ୟୁଜ କରଲ, ସେଟା ଜଣା ପଡ଼ସି। ଯଦି 3 କେଜି କେ ମୁଇଁ ମାଇନସ୍ ନି କରିଥିତି ବେଲେ ତମେ କାଣା ଭାବଥିବ? 35 କେଜି ଚାଉଲ ସରିଛି, ଲେକିନ ସରିଛେ କେତେ କେଜି? 3 କେଜି ତ ଅଗଲି ଗଲା ନା, ବେଲେ ଖାଇଛ ତ 32 ନା। ତ ହେଥିର୍ ଲାଗି ଏଡଜଷ୍ଟମେଣ୍ଟ ବହୁତ ଜରୁରୀ ହେ। କାଁ ଯେ ଏଡଜଷ୍ଟମେଣ୍ଟ ଜରୁରୀ ହେ କି ଗୁଟେ ଟାଇମ ପିରିୟଡ ଭିତରେ ଆମର ଫ୍ୟାକ୍ଟ୍ରି ଭିତରେ କେତେ ମେଟେରିଆଲ ୟୁଜ କରଲା, ସେଟା ଜାନି କାଜେ ଏଡଜଷ୍ଟମେଣ୍ଟ କରସାଁ। ବୁଝିଲା? ଯଦି ଇନୁ ମାଇନସ୍ ନି କରବି ବେଲେ ଗଡ଼ବଡ଼େଇ ଯିବା। କେତେ ମେଟେରିଆଲ ୟୁଜ କରଲା ଆମେ କାଁ କରମା? ଗଡ଼ବଡ଼ କରିଦେମା, ଜାନି ନି ପାରୁ କେତେ ମେଟେରିଆଲ ଆମର ଫ୍ୟାକ୍ଟ୍ରି ଥି ଗୁଟେ ବରଷ ଭିତରେ ୟୁଜ ହେଲା। ହେଥିର୍ ଲାଗି ଓପନିଂ ଷ୍ଟକ୍ କେ ଆଡ୍ କରସନ୍, କ୍ଲୋଜିଂ ଷ୍ଟକ୍ କେ ମାଇନସ୍ କରସନ୍। ତ ଏଡଜଷ୍ଟମେଣ୍ଟ ର ଇମ୍ପୋର୍ଟାନ୍ସ ବୁଝିଲ? ତ ଇଟା ପଢ଼ଲେ କାଁ ହେବା? ଆମର କଷ୍ଟ ସିଟ୍ ପୁରା କମ୍ପ୍ଲିଟ ହେଇଯିବା। ତ ଆମେ ଶିଖିଛାଁ direct material, direct labour, direct expenses ମିଶଲେ କାଁ ହେସି? ପ୍ରାଇମ କଷ୍ଟ। ସବୁବେଲେ ଡାଇରେକ୍ଟ ନି ଦେଇଥାଏ, ଜୀବନଟା ବି ଡାଇରେକ୍ଟ ନୁହେ, କେତେବେଲେ ଅସୁବିଧା ସୁବିଧା ଆଏସି। ତ ହେନ୍ତା ଆମେ ଏଡଜଷ୍ଟମେଣ୍ଟ କରମା। ଫାର୍ଷ୍ଟ ଲେଖମା opening stock of raw material। हमर ने केते रॉ मटेरियल ଅଗଲିଛେ, ତାକେ କହେସନ୍ ଓପନିଂ ଷ୍ଟକ୍। ଆର ବର୍ଷର କ୍ଲୋଜିଂ ଷ୍ଟକଟା ଇ ବର୍ଷର ଓପନିଂ ଷ୍ଟକ୍ ହେ। ତ opening stock of raw material ଲେଖଲା ଇନେ। ଯେତେ ହେବା 5000, 10,000, ଠିକ୍ ଅଛେ। ତାରପରେ ସେଥି ପ୍ଲସ୍ କରବ ପରଚେଜ ଅଫ ର ମେଟେରିଆଲ। ଇ ବର୍ଷ ତମେ କେତେ ଟଙ୍କାର ର ମେଟେରିଆଲ ଘିନିଛ, 5 ଲାଖ, 10 ଲାଖ, 20 ଲାଖ, ଯାହା ବି ପରଚେଜ କରବ। ତାରପରେ ସେଥି ପ୍ଲସ୍ କରସନ୍ carriage on purchase. Carriage on purchase କଲେ କାଣା? ପରଚେଜ କରି ଗଲା ବେଲେ ତମେ କେତେ ଖର୍ଚ୍ଚା ହେଲା, ପରଚେଜ ରିଲେଟେଡ ଖର୍ଚ୍ଚା କହେସନ୍ କ୍ୟାରେଜ ଅନ୍ ପରଚେଜ। ଟୋଟାଲ କେ ପ୍ଲସ୍ କରବ, ସେନୁ ତମେ closing stock of raw material minus କରିଦେବ। କେତେ ଅଗଲି ଗଲା ସେଟା କାଁ କରବ? ମାଇନସ୍ କରବ। ବୋଇଲେ ଯେନ୍ଟା ବାହାରସି ସେଟା ହେଲା ର ମେଟେରିଆଲ କନଜ୍ୟୁମ। ମାନେ ଇ ବର୍ଷ ତମେ କେତେ ମେଟେରିଆଲ କନଜ୍ୟୁମ କରଛ ବାହାରି ଯିବା। ଯେନ୍ତା କି ମୁଇଁ ଚାଉଲର ଏକ୍ସାମ୍ପଲ ଦେଲି, ବୁଝଲ? କାଁ ଯେ ମୁଇଁ ଓପନିଂ ଷ୍ଟକ୍, ପରଚେଜ ଆଉ କ୍ଲୋଜିଂ ଷ୍ଟକ୍ କେ ମାଇନସ୍ କଲି, ବୁଝଲ ତ? କି ମତେ ଇ ମାସେ କେତେ ଚାଉଲ ଖାଇଛନ୍ ଆମର ଘରେ ସେଟା ଜାନବାର କାଜେ ମତେ ହେଟା କରି ଲାଗଲା। ତ ଇ ବର୍ଷେ ମତେ କେତେ ମେଟେରିଆଲ ମୋର୍ ଫ୍ୟାକ୍ଟ୍ରି ଥି ୟୁଜ୍ ହେଇଛେ ହେଟା ଜାନବାର କାଜେ ମତେ ଇ ଆଡଜଷ୍ଟମେଣ୍ଟଟା କରି ଲାଗଲା। Opening stock plus purchase plus carriage on purchase। Carriage on purchase ମାନେ କାଣା? ପରଚେଜ କରି ଗଲା ବେଲେ ଯେନ୍ ଆନା ଜାନା ଖର୍ଚ୍ଚା ହେଲା, କେତେ ଟଙ୍କା ସରଲା, ଯେତେ ହେବା ସେନୁ କ୍ଲୋଜିଂ ଷ୍ଟକ୍ କେ ମାଇନସ୍ କରିଦେଲି ବେଲେ କାଣା ଜାନଲି? ମତେ ଇ ବର୍ଷେ କେତେ ମୋର୍ ଫ୍ୟାକ୍ଟ୍ରି ମେଟେରିଆଲ ୟୁଜ୍ କଲା ସେଟା ଜାନବି। ତ ବାହାରି ଯିବା ର ମେଟେରିଆଲ କନଜ୍ୟୁମ। ର ମେଟେରିଆଲ କନଜ୍ୟୁମ ଥି ମତେ ଡାଇରେକ୍ଟ ଲେବର ପ୍ଲସ୍ କରବାର ଅଛି, ଆଉ ଡାଇରେକ୍ଟ ଏକ୍ସପେନ୍ସେସ୍ କେ ପ୍ଲସ୍ କରଲେ ବାହାରବା ପ୍ରାଇମ କଷ୍ଟ, ଯେନ୍ଟା କି ଆମେ ଆଘନୁ ପଢିଛାଁ। ଖାଲି ଆଡଜଷ୍ଟମେଣ୍ଟଟା ହଲକା ଫୁଲକା ଆଡଜଷ୍ଟ କରବାର ଅଛେ ସାମାନ ପତର କେ। ତାରପରେ ପ୍ରାଇମ କଷ୍ଟ ଥି ଆଡ୍ କରସନ୍ ଫ୍ୟାକ୍ଟ୍ରି ଓଭରହେଡ, ତ ବାହାରସି ଟୋଟାଲ ଫ୍ୟାକ୍ଟ୍ରି କଷ୍ଟ। କାଣା ବାହାରସି? ଫିର ଟୋଟାଲ ଫ୍ୟାକ୍ଟ୍ରି କଷ୍ଟ ଥି ଫିର ୱାର୍କ ଇନ୍ ପ୍ରୋଗ୍ରେସ ପ୍ଲସ୍ କରବ। ୱାର୍କ ଇନ୍ ପ୍ରୋଗ୍ରେସ ପ୍ଲସ୍ କରିକି ଫିର closing stock of work in progress ଫିର ମାଇନସ୍ କରବ, ଓପନିଂ କେ ପ୍ଲସ୍ କରବ। ସବୁ ଦେଇଥିବା information, opening stock of work in progress, closing stock of work in progress plus minus କରବ, ଯେନ୍ଟା ବାହାରବା ହେସି ଇଟା ଆକ୍ଚୁଆଲ ଥି ଫ୍ୟାକ୍ଟ୍ରି କଷ୍ଟ ହେ, ଆଉ ଉପରଟା ଟୋଟାଲ ଫ୍ୟାକ୍ଟ୍ରି କଷ୍ଟ ହେ। ତାରପରେ ଫ୍ୟାକ୍ଟ୍ରି କଷ୍ଟ ଥି ଆଡ୍ କରସନ୍ ଅଫିସ ଆଣ୍ଡ ଆଡମିନିଷ୍ଟ୍ରେଟିଭ ଓଭରହେଡ, ଆଘନୁ ପଢ଼ିଛ, ବେଲେ ବାହାରସି କଷ୍ଟ ଅଫ ପ୍ରଡକ୍ସନ। କାଣା ବାହାରସି? କଷ୍ଟ ଅଫ ପ୍ରଡକ୍ସନ। ଫିର କଷ୍ଟ ଅଫ ପ୍ରଡକ୍ସନ ଥି ପ୍ଲସ୍ କରବ opening stock of finished good, ଆଉ ସେନୁ ଫିର ମାଇନସ୍ କରବ closing stock of finished good, ବେଲେ ବାହାରସି କାଣା? କଷ୍ଟ ଅଫ ଗୁଡ୍ ସୋଲ୍ଡ, COGS ବି କହେସନ୍ ତାହାକେ ସର୍ଟ ଫର୍ମ ଥି। ତାପରେ କଷ୍ଟ ଅଫ ଗୁଡ୍ ସୋଲ୍ଡ ଥି selling and distribution overhead plus କରଲେ ବାହାରବା ଟୋଟାଲ କଷ୍ଟ। ଆର ଟୋଟାଲ କଷ୍ଟ ଥି ଆମର ପ୍ରଫିଟ ଜୁଡ଼ି ଦେଲେ ହେବା ସେଲ୍ସ। ବୁଝିଲ? ତ ଆଡଜଷ୍ଟମେଣ୍ଟ କରଲେ ଇଟା ଫାଇଦା ହେସି କି ଆମେ ଇ ବର୍ଷ କେତେ ମେଟେରିଆଲ, କେତେ ୱାର୍କ ଇନ୍ ପ୍ରୋଗ୍ରେସ ଆଉ କେତେ ଫିନିଶ ଗୁଡ୍‌ର ଏକ୍ଜାକ୍ଟ ଟ୍ରିଟମେଣ୍ଟଟା ଜାନି ପାରମା, ଆମର କଷ୍ଟ ସିଟ୍‌ଟା ଆକୁରେଟ ବାହାରବା। ର ମେଟେରିଆଲ କହିଲେ କାଣା ଜାନଛ? କଞ୍ଚା ମାଲ। କାଁ ମାଲ? ପ୍ରଡକ୍ଟ ବନାବାର ଥି ଯେନ୍ଟା ୟୁଜ୍ ହେସି ତାକେ କହେସନ୍ ର ମେଟେରିଆଲ। କଞ୍ଚା ମାଲ କହିଲେ ପାଏନ୍ ଥି ଭିଜେବାର ନୁହେ, ପାଏନ୍ ଥି ଭିଜେଇ କରି ଜବରଦସ୍ତି କଞ୍ଚା କରବାର ନି ନ। ଯେନ୍ତା କି ସାର୍ଟ ପ୍ୟାଣ୍ଟ ବନାବାର ଥି କଞ୍ଚା ମାଲ କାଣା? କପା। ତ ହେଟା କଞ୍ଚା ମାଲ ହେ, ବେଲେ କଟନ କେ କାଣା ଭିଜେଇ କରି ୟୁଜ୍ କରବ କେଁ? ତାରପରେ ୱାର୍କ ଇନ୍ ପ୍ରୋଗ୍ରେସ ମାନେ କାଣା ଜାନଛ? ୱାର୍କ ଇନ୍ ପ୍ରୋଗ୍ରେସ ମାନେ ଜାଣା ଯେନ୍ଟା ଅଧା ବନଛେ, ଅଧା ନି ବନେ, ମଝି, ବୁଝିଲ? ତାର ମାନେ ଛକ୍କା ନି ବୁଝବ। ମାନେ କିଛିଟା ସାମାନ ଅଧା ବନଛେ, ଅଧା ନି ବନେ, ତାକେ କହେସନ୍ ୱାର୍କ ଇନ୍ ପ୍ରୋଗ୍ରେସ। ଆଉ ଫିନିଶ୍ଡ ଗୁଡ୍ ମାନେ ହେଲା ଯେନ୍ଟା ପୁରା ବନି ସାରିଛେ, ଯେନ୍ଟା କି ତମେ ମାନେ। ତମର ମାନଙ୍କର ଭିତରେ ୱାର୍କ ଇନ୍ ପ୍ରୋଗ୍ରେସ ତ ନି ନ କେହି? ନି ନ ତ, ଠିକ୍ ଅଛି। ତ ଇଟା ଥିଲା କମ୍ପ୍ଲିଟ କଷ୍ଟ ସିଟ୍। ନମ୍ବର କର୍ମା ବେଲେ ବୁଝି ପାରବା। ଦେ, ବହି ଗୁଟେ ଦେ। କ୍ୱେଶ୍ଚନ ନମ୍ବର 15 ଥି ଦେଖ, ହମକେ ଇନେ କଷ୍ଟ ସିଟ୍ ବନାବାର ଅଛେ। ଆଉ ସେଥି ପ୍ରଫିଟ ବି ବନାବାର ଅଛେ, ବେଲେ କଷ୍ଟ ସିଟ୍‌ର ନାଁ ଚେଞ୍ଜ ହେଇଗଲା statement of cost and profit। First class ଥି ସବୁ ବତେଇଛେଁ, ଆଜ୍ ଭିଡିଓ ଆଇବା, ସେଟା ଦେଖି ପକାବ ଯେନ୍ ମାନେ ଫର୍ଷ୍ଟ କ୍ଲାସ୍ ନି କରି। ଦେଖ, ଇନେ 1/1/2022 ଆଉ 31/12/2022 ର ଡାଟା ଦେଇ ଦେଇଛେ। ଉପର ଷ୍ଟାର୍ଟିଂ ନୁ stock of raw material, work in progress ଆଉ ଫିନିଶ ଗୁଡ୍। ତ 1 ଜାନୁଆରୀ 2022 ଟା ସବୁ ଓପନିଂ ଷ୍ଟକ୍ ହେ, ଆଉ 31/12/2022 ଟା ସବୁ କ୍ଲୋଜିଂ ଷ୍ଟକ୍ ର ସାମାନ ଗିରା ହେ। ଆଉ ତଲେ ଦେଇ ଦେଇଛେ ସବୁ ଖର୍ଚ୍ଚା ମାନେ। ତ ହମକେ ଏନେ କାଣା କରି ଲାଗବା? କଷ୍ଟ ସିଟ୍ ପ୍ରିପେୟାର କରି ଲାଗବା। କ୍ୱେଶ୍ଚନ ନମ୍ବର 15 କର୍ମା। ତ ମୁଇଁ ଏଖେନ୍ ଆଡଜଷ୍ଟମେଣ୍ଟ ବାଲା ନମ୍ବର କରବି, ଯେନ୍ଟା କି କମ୍ପ୍ଲିଟ ନମ୍ବର ହେ, ବୁଝିଲ? ତ ଫର୍ମାଟ ଥି କାଣା ଅଛି ଦେଖ, ଫର୍ମାଟ ତମକେ ନୋଟ୍ସ ଥି ଲେଖି ଦେଇଛେ, ଫର୍ମାଟ ହିସାବ ଥି ୟାଦ କରବାରେ, ନମ୍ବର କରଲେ ଆରାମ ସେ ଜାନବ। Opening stock of raw material, raw material କେ RM ଲେଖୁଛେ, ଦେଇଛେ 30,000। ହମର ନେ ପହଲା ନୁ 30,000 ଟଙ୍କାର ସାମାନ ଅଛେ, ର ମେଟେରିଆଲ ଅଛେ। ସେଥି ମୁଇଁ କାଁ କରଲି? ଫେର୍ ଘିନଲି raw material, purchase of raw material। କେତେ ଟଙ୍କାର ସାମାନ ଘିନଲି ଦେଖ, ଦେଇଥିବା ପରଚେଜ, ହଁ ଦେଖ, 1,20,000। ତାରପରେ ନେକ୍ସଟ ଦେଖ, କ୍ୟାରେଜ ଅନ୍ ପରଚେଜ ଦେଇଛେ କେଁ ୟା ଫିର କ୍ୟାରେଜ ଇନୱାର୍ଡ ଦେଇଛେ? ନି ଦେଇ, ବେଲେ କାନ୍ଦବାର ନି ନ, ଏଇ ଦୁଇଟାକେ ପ୍ଲସ୍ କରିଦଉଁ। ସବୁବେଲେ ନି ଦେଇଥାଏ, କେତେବେଲେ କେନ୍ତା ଦେଇଥିସି। କ୍ୟାରେଜ ଅନ୍ ପରଚେଜ ମାନେ କାଣା? ପରଚେଜ କରି ଗଲା ବେଲେ କେତେ ଖର୍ଚ୍ଚା ହେଲା, ନି ଦେଇ ବେଲେ ପ୍ଲସ୍ କରା ନି ଯାଏ। ତ ମୋର୍ ନେ ପହଲା ନୁ 30,000 ଟଙ୍କାର ସାମାନ ଥିଲା, ଫେର୍ 1,20,000 ସାମାନ ଘିନଲି, ମାନେ କାଣା 1.5 ଲାଖ ଟଙ୍କାର ମୁଇଁ ମେଟେରିଆଲ ଘିନଛେଁ ଇ ବର୍ଷ। 1.5 ଲାଖ ନୁ ମୋର୍ ନେ 35,000 ଟଙ୍କାର ସାମାନ ଅଗଲି ଗଲା, ମାନେ 35,000 ଟଙ୍କାର ମେଟେରିଆଲ ବଞ୍ଚି ଗଲା ଲାଷ୍ଟ ଥି, ବେଲେ କେତେ ୟୁଜ୍ କରିଛେଁ? ଇନୁ କ୍ଲୋଜିଂ ଷ୍ଟକ୍ ମାଇନସ୍ କରିଦେମା, closing stock of raw material। ତ ଇଟା ହେଇଯିବା 1,15,000। ତ ଇଟାକେ କହେମା ର ମେଟେରିଆଲ କନଜ୍ୟୁମ। କାଁ କହେମା? ତାର ମାନେ କାଣା? ମୁଇଁ ଇ ବର୍ଷ 1,15,000 ଟଙ୍କାର ମେଟେରିଆଲ ୟୁଜ୍ କରିଛେଁ। ବୁଝିଲ କି ନି ବୁଝିଲ? ଆଉ ଥରେ ଦେଖ, 30,000 ପହଲା ନୁ ସାମାନ ଥିଲା, ଫିର 1,20,000 ଟଙ୍କା ଘିନଲି, 1.5 ଲାଖ ଟଙ୍କାର ମେଟେରିଆଲ ମୋର୍ ନେ ଅଛେ। ଲାଷ୍ଟ କେ 35,000 ବଞ୍ଚି ଗଲା ବେଲେ ଆକ୍ଚୁଆଲ ୟୁଜ୍ କେତେ କରିଛେଁ? 1,15,000। ର ମେଟେରିଆଲ କନଜ୍ୟୁମ ବାହାରଲା। ତ ର ମେଟେରିଆଲ କନଜ୍ୟୁମ ଥି ମୁଇଁ କାଣା ପ୍ଲସ୍ କରବି? Direct labour. Direct labour ମାନେ କାଣା? ଲେବର ମାନକେ କେତେ ପେମେଣ୍ଟ କରିଛେଁ। ଦେଖ, ଡାଇରେକ୍ଟ ଲେବର ଅଛେ, ନି ନ, ପ୍ରଡକ୍ଟିଭ ୱେଜେସ୍ ଦେଇଛେ, ହେଟା ହିଁ ଡାଇରେକ୍ଟ ଲେବର ଏ। ଅଛେ 90,000, ହେଟାକେ ଡାଇରେକ୍ଟ ଲେବର କହେମା। ଡାଇରେକ୍ଟ ମେଟେରିଆଲ ହେଇଗଲା, ଡାଇରେକ୍ଟ ଲେବର ହେଇଗଲା, ଡାଇରେକ୍ଟ ଏକ୍ସପେନ୍ସେସ୍ ଦେଇଛେ କେଁ? ନି ଦେଇ। ତ ଇ ଦୁହିଟାକେ ପ୍ଲସ୍ କରଲେ ପ୍ରାଇମ କଷ୍ଟ ବାହାରବା। ଡାଇରେକ୍ଟ ମେଟେରିଆଲ, ଡାଇରେକ୍ଟ ଲେବର ଆଉ ଡାଇରେକ୍ଟ ଏକ୍ସପେନ୍ସେସ୍ କେ ଜୁଡ଼ିଲେ ପ୍ରାଇମ କଷ୍ଟ ବାହାରସି। ଲେକିନ ଗୁଟେ ତ ନି ଦେଇ ବେଲେ କାନ୍ଦବାର ନି ନ, ଇ ଦୁହିଟାକେ ଜୁଡ଼ି କରି ପ୍ରାଇମ କଷ୍ଟ ବାହାର କରିଦେବାର ଅଛି। ତ ଇଟା ହେଇଯିବା 2,05,000, ଇଟା ହେଇଯିବା କାଣା? ପ୍ରାଇମ କଷ୍ଟ। ପ୍ରାଇମ କଷ୍ଟ ଥି ଏଡ୍ କରସନ୍ ଫ୍ୟାକ୍ଟ୍ରି ଓଭରହେଡ୍, ମାନେ ଫ୍ୟାକ୍ଟ୍ରି ରିଲେଟେଡ୍ ଖର୍ଚା। ଇଥି ଏଡ୍ କରବି କାଣା? ଏଡ୍ ମାନେ ପ୍ଲସ୍। ଦେଖ, ଇ ତଲେ ବହୁତ ସାରା ଖର୍ଚା ଦେଇଛେ, ହେଥିର୍ ଭିତରୁ ଆମକେ ଜାନି ଲାଗବା କେନ୍ଟା ଫ୍ୟାକ୍ଟ୍ରିର ଖର୍ଚା ଏ। ଆର୍ ଯେନ୍ଟା ବି ଫ୍ୟାକ୍ଟ୍ରିର ଖର୍ଚା ହେଇଥିବା, ଏନେ ସବୁ ଲେଖିଦେମା। ଦେଖ, ଇନଡାଇରେକ୍ଟ ୱେଜେସ୍ ଅଛେ, ଫାର୍ଷ୍ଟ ଦେଇଛେ, ଦେଖ, ଅଛେ କି ନ? ହେଟା ଫ୍ୟାକ୍ଟ୍ରି ଓଭରହେଡ୍ ଏ, ତ ଇନଡାଇରେକ୍ଟ ୱେଜେସ୍ ଲେଖଲି 9720। ତାପରେ ନେକ୍ସଟ ଦେଇଛେ ଦେଖ ସେଲ୍ସ, ସେଲ୍ସଟା ସେଲ୍ କରବାର, ଏଟା ଫ୍ୟାକ୍ଟ୍ରିର ଲିଙ୍କ ନି ନ ସେଲ୍ସ ସାଙ୍ଗେ। ତାପରେ ଦେଖ ଫ୍ୟାକ୍ଟ୍ରି ରେଣ୍ଟ ଆଣ୍ଡ ରେଟ୍ସ, ଫ୍ୟାକ୍ଟ୍ରିର ରେଣ୍ଟ ଦେଇଛେ, ଏଟା ଫ୍ୟାକ୍ଟ୍ରି ଖର୍ଚା ଥି ଡାଲମା କି ନି ଡାଲୁ? 7830। ତାପରେ ନେକ୍ସଟ ଦେଇଛେ ଅଫିସ ସାଲାରୀ, ଯିବା କି ନି ଯାଏ? ନି ଯାଏ, କାହେଲେ କି ଇଟା ଫ୍ୟାକ୍ଟ୍ରିର ଖର୍ଚା ଜୁଡୁଛା। ଗଞ୍ଜେଇ ପିଲା ସୁରେ ଅଫିସର ଖର୍ଚା କେ ବି ଲେଖିଦେଇ ଦେବ ବେ, ଭୁଲ ହେଇଯିବା। ତାରପରେ ଜେନେରାଲ ଏକ୍ସପେନ୍ସେସ୍, ଇଟା ବି ନି ଯାଏ, ଇଟା ଅଫିସର ଖର୍ଚା ନି ଯାଏ। ଅଫିସ ରେଣ୍ଟ, ଅଫିସ ରେଣ୍ଟଟା ଅଫିସ ଥି ଜୁଡ଼ମା, ଫ୍ୟାକ୍ଟ୍ରିର କିଛି ଲିଙ୍କ ନି ନ। ରେଣ୍ଟ ଅଫ ଶୋରୁମ, ଶୋରୁମର ରେଣ୍ଟ, ଶୋରୁମଟା ଫ୍ୟାକ୍ଟ୍ରି ଭିତରେ ଥିସି କି ସେଲ୍ସ କରଲା ବେଲେ ଶୋରୁମର କାମ ଦେସି, ତ ସେଲିଂ ଖର୍ଚା ଥି ଜୁଡ଼ମା ହେଟା। ଇ ର ମେଟେରିଆଲ ତ ଜାନଛ, ଆର୍ ପ୍ରଡକ୍ଟିଭ ୱେଜେସ୍ ତ ଗଲାନ। ପ୍ଲାଣ୍ଟ ରିପେୟାର, ଆମର ପ୍ଲାଣ୍ଟ ଅଛେ, ପ୍ଲାଣ୍ଟ ମାନେ ଗଛ ନି, ଆମର ଯେନ୍ ଫ୍ୟାକ୍ଟ୍ରିର ପ୍ଲାଣ୍ଟ, ହେଟା ରିପେୟାର କରମା ବେଲେ କେନ୍ ଖର୍ଚା ଥି ଯିବା? ବହୁତ ବୁଦ୍ଧିମାନ ହେଇଗଲନ ବୋ ତମେ। 3420। ତାରପରେ depreciation on plant, plant factory ward ଦେଲା ମାନେ ଇନେ କାଏଁ ମୁଜା ନେବ, କିଛି ଦେଖବାର ନି ନ, ଯେନ୍ତା ପ୍ୟାର ଥି ଅନ୍ଧା ହେଇକରି ପଡ଼ିଯିସ, ବୁଝିଲା? ବ୍ୟାକଗ୍ରାଉଣ୍ଡ ନି ଚେକ୍ କର, ହେନ୍ତା ଇଟା ବି ହେନ୍ତା କରବ, ବୁଝିହେଲା? 8360। ନେକ୍ସଟ ଅଛେ ଫ୍ୟାକ୍ଟ୍ରି ଲାଇଟିଂ, ବୁଝଲ ତ? ଆଁଖ ମୁଜା ଏ, ବୁଝଲ? 7380। ତ ଇଟା ହେଇଯିବା ଟୋଟାଲ ଫ୍ୟାକ୍ଟ୍ରି ଖର୍ଚା। ଏଇ ଫ୍ୟାକ୍ଟ୍ରି ଖର୍ଚା ମାନେ ପ୍ଲସ୍ କର, କେତେ ହଉଛେ ବୋ? ତ ମୁଇଁ ଯାହା ଯାହା ଫ୍ୟାକ୍ଟ୍ରି ରେଣ୍ଟ ଫେଣ୍ଟ ସବୁ ପ୍ଲସ୍ କରଲି, ହେଲା 36,710। ଇ 36,710 କେ ଫିର ପ୍ରାଇମ କଷ୍ଟ ସଙ୍ଗେ ମିଶେଇ ଦେଇ ବେଲେ ଟୋଟାଲ ଫ୍ୟାକ୍ଟ୍ରି କଷ୍ଟ ବାହାରବା। ପ୍ଲସ୍ କରବ, କେତେ ହଉଛେ ଯେ? ଦେଖ, ଆଡଜଷ୍ଟମେଣ୍ଟ ତିନଟା ଜାଗାନେ କରି ଲାଗବା। ଫାର୍ଷ୍ଟ ତ ମେଟେରିଆଲ ନେ ପହଲା ଗୁଟେ ଆଡଜଷ୍ଟମେଣ୍ଟ ଅଛେ, ତାପରେ ଟୋଟାଲ ଫ୍ୟାକ୍ଟ୍ରି କଷ୍ଟ ନେ ଗୁଟେ ଆଡଜଷ୍ଟମେଣ୍ଟ ଅଛେ, ଆଉ କଷ୍ଟ ଅଫ ପ୍ରଡକ୍ସନ ପରେ ଗୁଟେ ଆଡଜଷ୍ଟମେଣ୍ଟ ଅଛେ। ତ କେନ୍ ଜାଗାନେ ଆଡଜଷ୍ଟମେଣ୍ଟଟା ହେବା ହେଟା ଧ୍ୟାନ ଦେବାର। ପହଲା ନୁ ଗୁଟେ ଆଡଜଷ୍ଟମେଣ୍ଟ କରିଦେଲି ର ମେଟେରିଆଲର, ୱାର୍କ ଇନ୍ ପ୍ରୋଗ୍ରେସର ଆଡଜଷ୍ଟମେଣ୍ଟ ଏଖେନ୍ ଇତାର ପରେ କରବି, ଆଉ ଫିନିଶଡ ଗୁଡର ଆଡଜଷ୍ଟମେଣ୍ଟ କଷ୍ଟ ଅଫ ପ୍ରଡକ୍ସନ ପରେ ହେସି। ଦେଖ, ଏନ୍ତା ଘବରାବାର ନି ନ, ମୁଇଁ 9 ବର୍ଷୁ ପଢ଼ଉଛେଁ ବେଲେ ଜାନିଛେଁ, ତମେ ଏଖେନ୍ ପଢ଼ୁଛ ବେଲେ ଟିକେ ଡର ଲାଗୁଛେ, ଦୁଇ ଚାରଟା ନମ୍ବର କଲେ ଆରାମସେ ହେଇଯିବା। ଏଖେନ୍ ମୁଇଁ ୱାର୍କ ଇନ୍ ପ୍ରୋଗ୍ରେସର ଆଡଜଷ୍ଟମେଣ୍ଟ କରବି। ଏଥି ପ୍ଲସ୍ କରବି ଓପନିଂ WIP। ଦେଖ, ଉପରେ ଦେଇଛେ ଓପନିଂ ୱାର୍କ ଇନ୍ ପ୍ରୋଗ୍ରେସ 15,000। ଇଥି କାଁ କରବି? 15,000 ପ୍ଲସ୍ କରବି। କେତେ ହେବା ବୋ? 2,41,710 ଥି 15,000 ପ୍ଲସ୍ କର, 2,56,710। ହେନୁ closing work in progress minus କର, 2,36,710। ଇଟା ହେଲା ଫ୍ୟାକ୍ଟ୍ରି କଷ୍ଟ। ଇଟା ଟୋଟାଲ ଫ୍ୟାକ୍ଟ୍ରି କଷ୍ଟ ହେ, ଇଟା ଫ୍ୟାକ୍ଟ୍ରି କଷ୍ଟ ହେ। ଫ୍ୟାକ୍ଟ୍ରି କଷ୍ଟ ଥି ଏଡ୍ କରସନ୍ ଅଫିସ ଆଣ୍ଡ ଆଡମିନିଷ୍ଟ୍ରେଟିଭ ଓଭରହେଡ୍। ମୁଇଁ ହେତେ ନି ଲେଖବାର, ଖାଲି ଅଫିସ ଓଭରହେଡ୍ ଲେଖୁଛେଁ। ଅଫିସର ଖର୍ଚା ମାନେ ଏଖେନ୍ ପ୍ଲସ୍ କରମା। ଦେଖ, ଅଫିସର ଖର୍ଚା କେନ୍ କେନ୍ଟା ଅଛେ? ଅଫିସ ସାଲାରୀ 15,030 ଟଙ୍କା। ନେକ୍ସଟ ଅଛେ ଜେନେରାଲ ଏକ୍ସପେନ୍ସେସ୍ 13,500, ଇଟା ଅଫିସର ଖର୍ଚା ହେ। ନେକ୍ସଟ ଅଛେ ଦେଖ ଅଫିସ ରେଣ୍ଟ, ଅଫିସର ଖର୍ଚା ଥି ନେବି କି ନି ନିଏ? 2000। ରେଣ୍ଟ ଅଫ ଶୋରୁମ, ଇଟା ନି ଯାଏ, ଅଫିସର ଖର୍ଚା ଏତକି ଅଛେ। ତ ଅଫିସର ଖର୍ଚା ମାନକେ ପ୍ଲସ୍ କର, କେତେ ହେବା? ସେଲ୍ସମ୍ୟାନ ସାଲାରୀଟା ସେଲିଂ ଥି ଯିବା, ସେଲିଂ କରଲା ବେଲେ ଖର୍ଚା ହେବା ନା, ଅଫିସର କାଁ ଲିଙ୍କ ଅଛେ? ନି ନ। ତ ସେଲର ଖର୍ଚା ସେଲ ଥି ନେବାର ଅଛେ। ତ ଇଟା ହେବା 30,530। ତ ଇ ଅଫିସ ଖର୍ଚା ଆଉ ଫ୍ୟାକ୍ଟ୍ରି କଷ୍ଟ କେ ପ୍ଲସ୍ କରଲେ ହେସି କଷ୍ଟ ଅଫ ପ୍ରଡକ୍ସନ 267,240। ତାପରେ ଲାଷ୍ଟ ଆଡଜଷ୍ଟମେଣ୍ଟ ଗୁଟେ କରମା, ଫିନିଶଡ ଗୁଡର। ଇଥି ପ୍ଲସ୍ କରମା Opening stock of finished good 43700, plus କର, କେତେ ହେବା? ଇନୁ ମାଇନସ୍ କରିଦେବ closing stock of finished good, ହେଟା ହେଇଛେ 54,000, 256940। ଇଟା କହେସନ୍ କଷ୍ଟ ଅଫ୍ ଗୁଡ୍ ସୋଲ୍ଡ। କାଁ କହେସନ୍? କଷ୍ଟ ଅଫ୍ ଗୁଡ୍ ସୋଲ୍ଡ କେ ସର୍ଟ ଫର୍ମ ଥି COGS ବି ଲେଖସନ୍। କାଁ ଲେଖସନ୍? COGS। ତାରପରେ ଏଥି ଲାଷ୍ଟ କେ ଏଡ୍ କର୍ମା ସେଲିଂ ଓଭରହେଡ୍। ଏଖେନ୍ ଯିବା ସେଲିଂ। ସେଲିଂ ଖର୍ଚ୍ଚା କେନ୍ କେନ୍ଟା ଦେଖ, ରେଣ୍ଟ ଅଫ୍ ଶୋରୁମ୍, ବୁଝିହେଲା? ଶୋରୁମ୍ କେତେବେଲେ ବନାମା? ସେଲ୍ କରଲା ବେଲେ, ଆଏ କି ନୁହେ? ତ ଶୋରୁମ୍ ର ରେଣ୍ଟଟା ସେଲିଂ ଖର୍ଚ୍ଚା ଥି ଯିବା କି ନାଇଁ ଯେ? ତ ରେଣ୍ଟ ଅଫ୍ ଶୋରୁମ୍ କେତେ ଟଙ୍କା ଦେଇଛେ ବୋ? 1200। ଆଉ କାଣା ଅଛେ? ସେଲ୍ସମ୍ୟାନ୍ ସାଲାରୀ, ତୁଇ ପଚରିଥିଲୁ ନା? ହେଟା ବି ସେଲିଂ କରଲା ଟାଇମ୍ ଥି ଦେମା। 7650। ଇ ଦୁଇଟା ପ୍ଲସ୍ କରଲେ କେତେ ହେବା? 8850। ତ ଦୁଇ ଖର୍ଚ୍ଚା ପ୍ଲସ୍ କରଲେ 8850 ହେବା। ଇ 8850 କେ COGS ସଙ୍ଗେ ପ୍ଲସ୍ କରବି ହେଲେ ବାହାରବା ଟୋଟାଲ କଷ୍ଟ। ଟୋଟାଲ କଷ୍ଟ କେତେ ବାହାରବା? ଟୋଟାଲ କଷ୍ଟ ମାନେ ମୋର୍ ଟୋଟାଲ ଖର୍ଚ୍ଚା ହେଲା 2,65,790, ପ୍ରଡକ୍ଟ ବନାଲି ଯେ। ଆଉ ଇନେ ଦେଇ ଦେଇଛେ ଦେଖ, ସେଲ୍ସ ଦେଇଛେ, ଭେଲ୍ ନି ଦେଇ, କାଇଛେ? ସେଲ୍ସ ଦେଇଛେ, ଏତ୍କି ଥି ବନାଲି ଆଉ ସେଲ୍ କରିଛେ କେତେ? 3,25,000 ଥି। କେତେ ଥି ବିକିଛେ? 3,25,000 ଥି। ବନେଇଛେ 2,65,000 ଥି, ବିକିଛେ 3,25,000 ଥି। ଇ ଦୁଇଟାକେ ମାଇନସ୍ କରିଦେବ, ଇ 3,25,000 ନୁ ଇଟା ମାଇନସ୍ କରିଦେବ, ବାହାରବା ମଝି ଥି ପ୍ରଫିଟ୍। କେତେ ପ୍ରଫିଟ୍ ବାହାରବା? 59210। କ୍ୱେଶ୍ଚନ ନମ୍ବର 16 ଦେଖ, ସେମ୍ କ୍ୱେଶ୍ଚନ ହେ, ଅଲଗା କିଛି ନିନ, ଖାଲି ଫିଗର ଗୁରା ଅଲଗା ଅଲଗା ଅଛି। ଦେଖ, ଫିନିଶ ଗୁଡ୍ ଦେଇଛେ, ର ମେଟେରିଆଲ ଦେଇଛେ, ୱାର୍କ ଇନ୍ ପ୍ରୋଗ୍ରେସ ଦେଇଛେ। ତ ଫାର୍ଷ୍ଟ କାଁଟା ହେ? ର ମେଟେରିଆଲ ର କାଣା କର୍ମା? ଆଡଜଷ୍ଟମେଣ୍ଟ। ଇଆଡ଼େ ଦେଖ ବୋ, ଓପନିଂ ର ମେଟେରିଆଲ କେତେ ଦେଇଛେ ବୋ? ଓପନିଂ କେତେ ଅଛେ ଆମର ନେ ର ମେଟେରିଆଲ ର? 40,000 ଟଙ୍କାର ସାମାନ ପହଲା ନୁ ଅଛେ। ତାରପରେ ସେଥି ପ୍ଲସ୍ କର୍ମା କେତେ ଟଙ୍କାର ସାମାନ କିଣିଛାଁ, ପରଚେଜ ଅଫ ର ମେଟେରିଆଲ 4,75,000 ଟଙ୍କାର ସାମାନ କିଣିଛାଁ। ତାରପରେ ନେକ୍ସଟ ଆଉ ଗୁଟେ ଜିନିଷ ଅଛେ ଦେଖ, କ୍ୟାରେଜ ଇନୱାର୍ଡ ଅଛେ। ତାର ମାନେ କାଣା? ଇଆଡ଼େ ଧ୍ୟାନ ଦିଅ। କ୍ୟାରେଜ ଇନୱାର୍ଡ ମାନେ କାଣା? ଆମେ ସାମାନ ଘିନି ଗଲା ବେଲେ ଖର୍ଚ୍ଚା ହେଇଛେ, ହେଟା ସାମାନର ଖର୍ଚ୍ଚା ସଙ୍ଗେ ଜୁଡ଼ମା କି ନି ଜୁଡ଼ୁ? କି ନି ଜୁଡ଼ନ ବୋ? ଜୁଡ଼ମା ନା? ବେସିକ ଜିନିଷ ଏଇଟା, ତମର ଦୁକାନ ବଜାର ଥି ବି ଚଲସି, ଏଟା କ୍ୟାଁ ଅଲଗା ଜିନିଷ ନୁହେ। ତମେ ସାମାନ ଘିନି ଯିବ ବେଲେ ଯାହା ଖର୍ଚ୍ଚା ହେବା, ହେଟା ସାମାନ ନୁ ବହରାବ କି ତମର ପକେଟ ନୁ ଦେବ ବୋ? ତ ହେ ସାମାନ ସଙ୍ଗେ ତ ଜୁଡ଼ି ଲାଗବା ନା। ତ କ୍ୟାରେଜ ଇନୱାର୍ଡ ମାନେ କାଣା? ଯେନ୍ ପରଚେଜ କରି ଗଲା ବେଲେ ଯେନ୍ ଖର୍ଚ୍ଚା ହେଇଛେ, ତାକେ କହେସନ୍ କ୍ୟାରେଜ ଇନୱାର୍ଡ। ଆଉ ସେ କ୍ୟାରେଜ ଇନୱାର୍ଡ କେ ବି ଇନେ ପ୍ଲସ୍ କରିଦେମା। କେତେ ଟଙ୍କା ଦେଇଛେ କ୍ୟାରେଜ ଇନୱାର୍ଡ? 12,500। ଇ ଟୋଟାଲ କେ ପ୍ଲସ୍ କର, କେତେ ହେବା ଯେ? ଏ କାଲକୁଲେଟର ପ୍ଲସ୍ କର। ଆଏ ହାତେ ଗୁଡ଼େ ନି କର ବୋ, ଭୁଲ ଭୁଲା ମାରି ଦଉଛ। ସବୁଟା ପ୍ଲସ୍ କରଲେ ହେବା 5,27,500। ପହଲା ନୁ 40,000 ଟଙ୍କାର ସାମାନ ଥିଲା, ଫେର୍ 4,75ର ଘିନଲା, ଫେର୍ ଘିନି ଗଲା ବେଲେ 12,500 ଖର୍ଚ୍ଚା ହେଲା। ଟୋଟାଲ ଆମର ଖର୍ଚ୍ଚା ହେଲା 5,27,500। ଇନୁ କ୍ଲୋଜିଂ ଷ୍ଟକ୍ କେ ମାଇନସ୍ କରିଦେମା, କେତେ ଟଙ୍କାର ସାମାନ ଅଗଲି ଗଲା ଆମର ନେ, କେତେ ଟଙ୍କା? 50,000। ତ ଇ ବର୍ଷ ଆମେ କେତେ ଟଙ୍କାର ସାମାନ ୟୁଜ୍ କରଛାଁ? 4,77,500। ଟୋଟାଲ ସାମାନ କେ ପ୍ଲସ୍ କର୍ମା, ସେନୁ ଯେତେ ଟଙ୍କା ସାମାନ ଅଗଲି ଗଲା ହେଟା ମାଇନସ୍ କରିଦେଲେ କେତେ ଟଙ୍କା ଇ ବର୍ଷେ ସାମାନ ୟୁଜ୍ କରଛାଁ ଜାନି ପକାମା। ତ ଇ ବର୍ଷେ ଆମର ଫ୍ୟାକ୍ଟ୍ରି ଥି କେତେ ଟଙ୍କାର ସାମାନ ୟୁଜ୍ କରଛାଁ? 4,77,500। ବୁଝଲ କି ନି ବୁଝଲ ବୋ? ତାପରେ ଲେବର କେ କେତେ ପେମେଣ୍ଟ କରଲା ଦେଖ, ୱେଜେସ୍ ଦେଇଛେ ଦେଖ, ଡାଇରେକ୍ଟ ଲେବର ନି ଦିଏ, ୱେଜେସ୍, ପ୍ରଡକ୍ଟିଭ ୱେଜେସ୍ ଏନ୍ତା ଦେସି। ୱେଜେସ୍ ଦେଇଛେ 1,75, ଆଉ ଡାଇରେକ୍ଟ ଏକ୍ସପେନ୍ସେସ୍ ଦେଇନି ବେଲେ ଇ ଦୁଇଟା ନୁ ପ୍ରାଇମ କଷ୍ଟ ବାହାରବା। ତ କେତେ ହେବା ବୋ ପ୍ରାଇମ କଷ୍ଟ? ଇଟା ହେଇଯିବା ଆମର କାଣା? PC। କାଣା? ତାରପରେ ମୁଇଁ କାଁ କରବି? ପ୍ରାଇମ କଷ୍ଟ ପ୍ଲସ୍ କରସନ୍ ଫ୍ୟାକ୍ଟ୍ରି ଓଭରହେଡ୍, ମାନେ ଫ୍ୟାକ୍ଟ୍ରିର ଖର୍ଚ୍ଚା ପ୍ଲସ୍ କରବି। ଓଭରହେଡ୍ କେ OH ଲେଖସନ୍। ଆଉ ଫ୍ୟାକ୍ଟ୍ରି ଓଭରହେଡ୍ ର ଆଉ ନା ବି ବତେଇଥିଲି, ୱାର୍କ ଓଭରହେଡ୍, ପ୍ରଡକ୍ସନ ଓଭରହେଡ୍ ଆଉ ମ୍ୟାନୁଫ୍ୟାକଚରିଂ ଓଭରହେଡ୍। ତ ଫ୍ୟାକ୍ଟ୍ରିର ଖର୍ଚ୍ଚା ଦେଖ କେନ୍ କେନ୍ଟା ଅଛେ ଯେ, ୱାର୍କ ମ୍ୟାନେଜର ସାଲାରୀ। ତ ଦେଇଛେ କାଣା ଦେଖ, ୱାର୍କ ମ୍ୟାନେଜର ଦେଇଛେ, ବେଲେ ୱାର୍କ ମାନେ ଫ୍ୟାକ୍ଟ୍ରି ଥି ଯିବା। ତାରପରେ ନେକ୍ସଟ ଦେଇଛେ ଦେଖ ଫ୍ୟାକ୍ଟ୍ରି ଏମ୍ପ୍ଲୟି ସାଲାରୀ, ଫ୍ୟାକ୍ଟ୍ରି ଦେଇଛେ କେନ୍ ଦେଇଛେ, ଇଟା ବି ଯିବା। ତାରପରେ ନେକ୍ସଟ ଅଛେ ଦେଖ factory rent, rate and insurance, factory ଥି ଯିବା। ମୁଇଁ ଫ୍ୟାକ୍ଟ୍ରି ରେଣ୍ଟ ଖାଲି ଲେଖୁଛେ, ହେତେ ବଡ଼ ନି ଲେଖବାର୍। କେତେ ଟଙ୍କା ଦେଇଛେ? 7250। Power expenses. Power ମାନେ କାଣା? ଇଲେକ୍ଟ୍ରିସିଟି ୟା ଫିର୍ କୁଇଲାକେ ଭି କହିପାରୁଁ। ତ ପାୱାର କେନେ ଲାଗ୍ସି ବେଶୀ? ପାୱାର କହିଲେ ଫ୍ୟାକ୍ଟ୍ରିକେ ନେଇଯିବ, 9500। ତାରପରେ ଅଦର ପ୍ରଡକ୍ସନ ଏକ୍ସପେନ୍ସେସ୍, ଅନ୍ୟାନ୍ୟ ପ୍ରଡକ୍ସନ ଖର୍ଚ୍ଚା, ହେଟା ବି ଫ୍ୟାକ୍ଟ୍ରି ଯିବା, 43,000। ଆଉ ତ ନିନ କିଛି, ତ ଇ ସବୁ ଖର୍ଚ୍ଚାକେ ଯୁଡ଼ି ଦିଅ, 750। ତ ଆମର ଫ୍ୟାକ୍ଟ୍ରି ଭିତରେ ଟୋଟାଲ 1,49,750 ଖର୍ଚ୍ଚା ହେଲା। ଆଉ ଇ ଖର୍ଚ୍ଚାକେ ଫିର୍ ପ୍ରାଇମ କଷ୍ଟ ସାଙ୍ଗେ ପ୍ଲସ୍ କରିଦେଲେ ହେସି ଟୋଟାଲ ଫ୍ୟାକ୍ଟ୍ରି କଷ୍ଟ। ପ୍ଲସ୍ କର, 802250। ତାପରେ ନେକ୍ସଟ ଆଡଜଷ୍ଟମେଣ୍ଟ କର୍ମା ୱାର୍କ ଇନ୍ ପ୍ରୋଗ୍ରେସର। ଏଥି opening work in progress plus କର୍ମା। ଓପନିଂ ୱାର୍କ ଇନ୍ ପ୍ରୋଗ୍ରେସ ଦେଖ କେତେ ଦେଇଛେ, 15,000। ତ ଇତାର ସାଙ୍ଗେ ଇଟାକେ ପ୍ଲସ୍ କର, କେତେ ହେବା? 317, ହେଁ? ବୁଝିଲ? ମୁଇଁ ଇତାର ସାଙ୍ଗେ 15,000 ପ୍ଲସ୍ କରିଦେଲି ଓପନିଂ ୱାର୍କ ଇନ୍ ପ୍ରୋଗ୍ରେସକେ। ତାପରେ ମାଇନସ୍ କରବି କ୍ଲୋଜିଂ ୱାର୍କ ଇନ୍ ପ୍ରୋଗ୍ରେସ 10,000, ତ 807,250। ତ ଇଟା ହେବା ଫ୍ୟାକ୍ଟ୍ରି କଷ୍ଟ। ଇଟା କାଁ ହେବା? ଫ୍ୟାକ୍ଟ୍ରି କଷ୍ଟ। ଫ୍ୟାକ୍ଟ୍ରି କଷ୍ଟ ଥି ପ୍ଲସ୍ କରସନ୍ ସେଲିଂ, ସରି, ଫ୍ୟାକ୍ଟ୍ରି କଷ୍ଟ ଥି କାଣା ପ୍ଲସ୍ କର୍ମା? ଅଫିସ ଖର୍ଚ୍ଚା, ଅଫିସ ଏକ୍ସପେନ୍ସେସ୍ ୟା ଫିର୍ ଓଭରହେଡ୍ ଭି କହ, ଜାଣା କହଲେ ଚଲବା। ଅଫିସ ଖର୍ଚ୍ଚା ଦେଖ କେନ୍ କେନ୍ଟା ଅଛି। ଜେନେରାଲ ଏକ୍ସପେନ୍ସେସ୍ ଖାଲି ଗୁଟେ ଅଛି, 32,500। ପ୍ଲସ୍ କରିଦଉଁ, ଗୁଟେ ନ ଅଛି, ବେଲେ ଏଟା ବାହାରବା କଷ୍ଟ ଅଫ୍ ପ୍ରଡକ୍ସନ୍ 839,750। ବୁଝିହେଲା? ଏଥି ଫେର୍ ଆଉ ଲାଷ୍ଟ ଆଡଜଷ୍ଟମେଣ୍ଟ ଆମର କର୍ମା ଓପନିଂ ଫିନିଶ୍ଡ ଗୁଡ୍‌ର, opening stock of finished goods। ଦେଖ, ଉପରେ ଦେଇଛେ 6000, 6000 ମୁଇଁ ପ୍ଲସ୍ କରିଦେବି ଏଥି, 845,750। ହେନୁ ମାଇନସ୍ କରିଦେବି କ୍ଲୋଜିଂ ଫିନିଶ୍ଡ ଗୁଡ୍ସ 15,000, 830,750। ତ ଇଟା ବାହାରବା COGS, cost of goods sold। ଲାଷ୍ଟକେ ପ୍ଲସ୍ କରବି ସେଲିଂର ଖର୍ଚ୍ଚା, ମାନେ ସେଲିଂ ଓଭରହେଡ୍। ସେଲିଂ ଓଭରହେଡ୍ ଦେଖ ଦେଇଛେ, ଗୁଟେ ନ ଦେଇଛେ ନା? ହଁ, ଗୁଟେ ଦେଇଛେ, 9250। ଆଉ ଦେଇଛେ ଭେଲ? ଆଉ ତ ନି ଦେଇ ବୋଧେ, ହଁ, ନି ଦେଇ। ତ ଏଇଟାକେ ପ୍ଲସ୍ କରିଦେବା, ବାହାରବା ଟୋଟାଲ କଷ୍ଟ କାଣା ବାହାରବା? 8,40,000। ତ ଟୋଟାଲ ଖର୍ଚ୍ଚା ହେଲା 8,40,000। ଆଉ ଇନେ ସେଲ୍ସ ଦେଇ ଦେଇଛେ 8,60,000। 8,40,000 ଥି ମୁଇଁ ସାମାନ ବନାଲି ଆଉ ବିକଲି କେତେ? 8,60,000 ଥି। ତ ପ୍ରଫିଟ ହେବା କି ଲସ୍ ହେବା? ପ୍ରଫିଟ ହେବା। ପ୍ରଫିଟ ହେବା 20,000। ଇନୁ ଇଟାକେ ମାଇନସ୍ କରସନ୍ ବୋ, ମାନେ 8,60,000 ନୁ 8,40,000କେ ମାଇନସ୍ କରିଦେଲେ ପ୍ରଫିଟ ହେବା। ଏଟା ଦେଖ ପଡ଼ି ଭି ଥିଲା, CHSE Odisha ଦେଇଛେ, ବୁଝି ହେଲା?